ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଜି ବନେଇଛେଁ ଚାଉଲ୍ ବରା। ଆସୁନ୍ ଦେଖମା କେନ୍ତା ବନେଇଛେଁ ଯେ। ବିରି ଆଉ ଚାଉଲ୍‌କେ ବାଟି କରି ରଖିଦେଇଥିଲି ଇଟା ଆଗର୍ ଦିନ ସନ୍ଧ୍ୟାରୁ ଫ୍ରିଜ୍ ଭିତରେ। ପିଆଜ୍, ଧନିଆ ପତର୍, କଞ୍ଚା ମିର୍ଚା, ଅଦା ଟିକେ କୁରି କରି ନେଇଯାଇଛେଁ। ଗୁଟେ ଗ୍ଲାସ୍ ଚାଉଲ୍‌ରେ କିନି ମୁଠେ ନ ବିରି ଦେବେ, ବେଶୀ ବିରି ଦେଲେ ଚାଉଲ୍ ବରା ଭଲ୍ ନି ଲାଗେ। ଏଟା ମିକ୍ସ କରିଦେଇଛେଁ। ଆଉ ଗୁଟେ ଚଟନିଟେ ବନେଇଥିଲି, ଟମାଟୋକେ ପୁଡ଼େଇ ଦେଇଛେଁ, ଆଉ ସେଥିରେ ଲେସୁନ୍, ଧନିଆ ପତର୍, କଞ୍ଚା ମିର୍ଚା ଦେଇକରି ବାଟି ଦେଇଥିଲି। ଆଉ ଏଟା ତେଲ୍ ବସାବେ। ଆଉ ତେଲ୍ ଗରମ୍ ହେଇଗଲା ପରେ ବରାକେ ଗୋଲ୍ ଗୋଲ୍ କରି ପକାବେ ଆଉ ତାହାକେ ଗୋଲ୍ଡେନ୍ କଲର୍ ହେବାର୍ ତକ୍ ଫ୍ରାଏ କରବେ। ତାପରେ ରେଡ଼ି ହେଇଯିବା ଆମର୍ ଚାଉଲ୍ ବରା। ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ଏ ଚାଉଲ୍ ବରା, ଲେକିନ୍ ବଲାଙ୍ଗୀରରେ ବେଶୀ ଫେମସ୍ ଏ, ବଲାଙ୍ଗୀରରେ ସଭେ ବନାସନ୍। ଦେଖୁନ୍, ଇଟା ରେଡ଼ି ହେଇଗଲା ଆମର୍ ଚାଉଲ୍ ବରା। ଖାଇବେ, ବହୁତ ଟେଷ୍ଟ ଲାଗ୍ସି। ଆମର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ରହେଲି, thank you.